ଗୁଡ୍ ମର୍ଣ୍ଣିଂ ବେଟା। ଉଠି ପଡ଼ିଲ ଧନ। ହାଇ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବ। ଆଉ ଏଇଟା ଆକ୍ଚୁଆଲି 25 ତାରିଖର ଭିଡିଓ ଏ। ଆଉ ଆମେ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା କି ରାନ୍ଧସୁଁ ରାଁଡ଼ି ଡାଲି କି ଆପଣମାନଙ୍କର ସାଙ୍ଗେ ସେୟାର କରିଦେଇଛେଁ। ଏଇଟା ହଉଛେ ରାଁଡ଼ି ଡାଲି। ଆଉ ମୁଇଁ କଢ଼େଇଟା ଦେଖୁନ୍ ବସେଇ ଦେଇଛେଁ, କଢ଼େଇଟା ଗରମ ହେଲାନ। ତାପରେ ଏଇଟା ମୁଇଁ ଦେଇଦେଲି ଦେଖୁନ୍ ରାଁଡ଼ି ଡାଲି। ରାଁଡ଼ି ଡାଲିକେ ଟିକେ ଏନ୍ତା ଭଲସେ ଟିକେ ଭାଜିଦେବେ। କେଁଯେ କି ସମସ୍ତଙ୍କୁ ପସନ୍ଦ ନାଇଁ ଲାଗେ କଞ୍ଚାଟା ଖାଇବାର୍ ଲାଗି, କଞ୍ଚା ଡାଲି ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ଆମେ ଭାଜିକି ରାନ୍ଧିଲେ ଟିକେ କାଣା କି କାନ୍ଦୁଲ୍ ଦେଲେ ଏନ୍ତା ଟିକେ ଟେଷ୍ଟ ଲାଗ୍ସି। ଆଉ ଏଇଟା ଦେଖୁନ୍, ବାବୁ କେନ୍ତା ଉତ୍ପାତ ହଉଛେ, ତ ମୁଇଁ ଏଇଟା ତାହାକେ ସ୍ଲାବ୍ ଉପରେ ବସେଇ ଦେଇଛେଁ। ଆଉ ମୁଇଁ ଇଆଡ଼େ ଦେଖୁନ୍ ଡାଲି ଏଇଟା ଭାଜୁଥିଲି। ଆଉ ବେଶୀ ଲାଲ୍ କରି ନାଇଁ ଭାଜବାର୍ କଥା, ବେଶୀ ଲାଲ୍ କରି ଭାଜିଦେଲେ କାଣା କି ପୁଡ଼ି ବି ଯାଏସି ଆଉ ତାର୍ ଟେଷ୍ଟଟା ବିଗଡ଼ି ଯାଏସି। ତ ଦେଖୁନ୍ ମୁଇଁ କେନ୍ତା ବତରିଆ ଭାଜିଛେଁ ଯେ, ଏନ୍ତା ଟାଇପ୍ର ଭାଜବେ ଦେଖୁନ୍, ଆଉ ଏନ୍ତା ଭାଜିକି ରାନ୍ଧବେ। ତ ଦେଖୁନ୍, ଏଇଟା ତାପରେ ମୁଇଁ ବନାଲି ଆମର ବାଇଗନ୍ ବରା। ବାଇଗନ୍ ବରା ଆଉ ପକଡ଼ି ହେଇଥିଲା ଆମର ସକାଲୁ ଟିଫିନ୍ଟା। ତ ଏଇଟା ମୁଇଁ ଦେଖୁନ୍ ସେୟାର କରିଦେଇଛେଁ। ତ ଏଇଟା ଦେଖୁନ୍, ମୋର୍ ହଜବେଣ୍ଡକେ ମୁଇଁ ଖାଇବାର୍ ଲାଗି ଦଉଛେଁ। ତ ସେ ଇଟା କାଣା ଦରକାର ଥିଲା ଭିଡିଓ କରବାର୍ ଲାଗି ବୋଲୁଥିଲେ, ବାକି ମୁଇଁ କରିଦେଲି ଲୁକିରି। ଆଉ ଗୁଟେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଇଟା ସେୟାର କରିଦେଇଛେଁ, ଆମର ଯେନ୍ ଦେଶୀ ଖାନା। ଆପଣମାନେ ଏନ୍ତା ବନ୍ଧାକୋବିକେ ଭାଜସନ୍ କି ନି ଯେ ମୁଇଁ ତ ନାଇଁ ଜାନି, ବାକି ଆମେ ଏନ୍ତା ପିଠଉ ଦେଇକିରି ଦେଖୁନ୍ ଭାଜସୁଁ। ଆଉ ଏଇଟା ଦେଖୁନ୍, ମୁଇଁ ହଲ୍ଦି ଟିକେ ଦେଇଦେଲି ଆଉ ନୁନ୍ ଟିକେ ଦେଇଦେଲି ଦେଖୁନ୍। ଆଉ ଯେନ୍ ଦେଖୁନ୍ ପିଠଉଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଥିଲି ଦେଖୁନ୍, ଏଇଟା ଦେଇଦେଲି। ଆଉ ଭଲ୍ କରି ଏନ୍ତା ଆପଣ ଗୁଲେଇ ଦେବେ। ଏଇଟା ରାତିରେ ଦେଖୁନ୍ ଫ୍ରେଣ୍ଡସ୍, ମିକ୍ସ ତରକାରୀ ବନେଇଥିଲି। ତ ଏଇଟା ପରିବା ସବୁକେ କାଟିକିରି ଏଇଟା ଛାନୁଥିଲି ଦେଖୁନ୍। ତାପରେ ଏଇଟା ମସଲାଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ମୁଇଁ ତ ଟମାଟର ଆଡ଼୍ କରିକିରି ଗ୍ରାଇଣ୍ଡିଙ୍ଗ କରିଦେସି ଡାଇରେକ୍ଟ, ଆପଣମାନଙ୍କୁ ମୁଇଁ ଆଗରୁ ଭିଡିଓରେ ବି କହିଛେଁ। ଆଲୁ ଚନା ସିଝେଇଥିଲି। ଆଉ ଏଇଟା ଦେଖୁନ୍, ମସଲା କଷିକିରି ତରକାରୀ ବନେଇ ଦେଇଛେଁ। ତ ତରକାରୀ କେନ୍ତା ଦିଶୁଛେ ଟିକେ ମତେ କମେଣ୍ଟସରେ ବତାବେ। Good morning to all. ଆଉ ଏଇଟା ଦେଖୁନ୍, ସକାଲର ଟାଇମ୍ ଏ, ଆଉ ଏଇଟା ମୁଇଁ ଗାଧେଇ ଗୁଧା କରି ପଲେଇ ଆସଲିନ। ଆଉ ବାବୁ ବି ଉଠି ସାରିଥିଲାନ। ତ ଏଇଟା ମୁଇଁ ଦେଖୁନ୍ ଘର ଘୁରା ସବୁ ଝାରି ଝୁରା କରି ପଣ୍ଡି ସାରିଲିନ। ଆଉ ଏଇଟା ଦେଖୁନ୍, ବେଡସିଟ୍ଟା ମୁଇଁ ଝାରି ଦଉଥିଲି। ଆଉ ବାବୁ ତ ଇହାଦେ ଛୋଟ୍ ଅଛି, ତ ସେଥିର୍ ଲାଗି ତାର୍ ଏକା କନ୍ଥା ପକାବାର୍ ଲାଗି ପଡୁଛେ। ଆଉ ସବୁବେଲେ ତ ଘର୍ ବି ସଫା ରଖବାର୍ ଲାଗି ପଡ୍ସି ଛୁଆମାନଙ୍କର୍ ଲାଗି। ଆଉ ସଫା ରଖଲେ ଏକା ଭଲ୍ ଲାଗ୍ସି। ତ ଚାଲୁନ୍ ଦେଖମା କିଚେନ୍ରେ କାଣା କାଣା କରୁଛେଁ ମୁଇଁ ଯେ। ଆଉ ଏଇଟା ଦେଖୁନ୍, ବ୍ରେକଫାଷ୍ଟ ବନଉଥିଲି। ବ୍ରେକଫାଷ୍ଟରେ ଏଇଟା ମୁଇଁ ହଜବେଣ୍ଡ ଲାଗି ସନ୍ତୁଲା ବନଉଥିଲି, ଆଉ ତାର୍ ସାଙ୍ଗେ ଆମର୍ ବାଜରା ଚକୁଳି ବନଉଥିଲି। ବାଜରା ଚକୁଳି ତ ଡାଇବେଟିସ୍ ପେସେଣ୍ଟମାନଙ୍କର୍ ଲାଗି ବହୁତ କାମ୍ ଦେସି। ଆଉ ଇତାର୍ ରେସିପି ଯେନ୍ ମାନେ ବି ଦେଖବାର୍ ଲାଗି ଚାହୁଁଛନ୍, ମୋର୍ ସର୍ଟସ୍ ଭିଡିଓ ମୁଇଁ ଅପଲୋଡ୍ କରିଦେଇଛେଁ, ଦେଖିଦେବେ। ଆଉ ଯେନ୍ ମାନଙ୍କର୍ ବି ଡାଇବେଟିସ୍ ଅଛି, ଇ ଚକୁଳିଟା କରିକିରି ଖାଇବେ, ଦେଖିବେ ବହୁତ ବଢ଼ିଆ କାମ୍ ଦେସି। ଇଟା ଆକ୍ଚୁଆଲି ବାଜରା ଆଉ ଗୁଟେ କେନ୍ ବାଡ଼ଟେ ମିଲ୍ସି, ସେଟା ଅଟା ଟାଇପ୍ର, ସେଟା ଆନିଥିଲି। ଇ ତିନିଟା ଜିନିଷ୍ ମିଶେଇକିରି ଏକା ଇ ଚକୁଳିଟା ହେସି, ଅଟା, ବାଜରା ଆଉ ଗୁଟେ ମିଲ୍ସି। ଯେନ୍ ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍ଟା କ୍ଲିକ୍ କରିଦେବେ। ଆଉ ଏଇଟା ଆମେ ଦେଖୁନ୍, ଆଉ ବହୁତ ଟି ଭିଡ଼ିଓ ଅପଲୋଡ଼ କରୁଛେଁ ଫ୍ରେଣ୍ଡସ୍, ମତେ ଟିକେ ସପୋର୍ଟ ନାଇଁ କରବାର୍ ଆପଣମାନେ, ପ୍ଲିଜ୍ ଟିକେ ସପୋର୍ଟ କରବେ। ଯେ ଟିକେ ଭଲ୍ ଭଲ୍ କଣ୍ଟେଣ୍ଟ ଭିଡ଼ିଓ ଆନବାର୍ ଲାଗି ମନ୍ ଲାଗ୍ବା। ସପୋର୍ଟ ମିଲଲେ, ଲାଇକ୍ କମେଣ୍ଟସ୍ ମିଲଲେ, କାଏଁ କି ଭିଡ଼ିଓ ବନାବାର୍ ଲାଗି ଭଲ୍ ଲାଗ୍ସି। ଦେଖୁନ୍, ତାପରେ ଏଇଟା ମୁଇଁ ଆମର୍ ମୁଢ଼ିରେ ଖାଇବାର୍ ଲାଗି ଦେଖୁନ୍ ଭଜା ଭାଜି ଦେଇଛେଁ। ସିମଲା ମିର୍ଚା, ପିଆଜ, ବାଦାମ ଆଉ କଞ୍ଚା ମିର୍ଚା ଦେଇକିରି। କେତେ ହେଲେ ଟିଫିନ୍ ଖାଇବେ, ମୁଢ଼ି ଖାଇଲେ ଭଲ୍ ଲାଗ୍ସି। ତାପରେ ଏଇଟା ଆଜି ଲଞ୍ଚରେ ଦେଖୁନ୍ ଆମର୍ ହେଇଥିଲା ଭେଣ୍ଡି ଭଜା, ତାର୍ ସାଙ୍ଗେ ମୁଗ ଡାଲି ହେଇଥିଲା। ଆଉ ଇଟା ଦେଖୁନ୍ କେନ୍ ଶାଗ୍ ଯେ ମତେ କହେବେ। ଆମର୍ ଆଡ଼େ ତ ଇଟାକେ ଆମେ ଗନ୍ଧ୍ରି ଶାଗ୍ କହେସୁଁ। ନାଁଟା ଶୁନଲେ ଆପଣମାନେ ହସୁଥିବେ, କିନ୍ତୁ ଆମେ ଗନ୍ଧ୍ରି ଶାଗ୍ କହେସୁଁ। ଆପଣମାନଙ୍କର ଆଡ଼େ କେନ୍ ଶାଗ୍ କହେସନ୍ ଯେ, କେନ୍ ନାଁରେ କହେସନ୍ ଯେ, ମତେ ଟିକେ ପ୍ଲିଜ୍ କମେଣ୍ଟରେ ବତାବେ। ଏଇଟା ଦେଖୁନ୍, ବାଦାମ ବାଟି ଦେଇଥିଲି ଏଇଟା। ହଁ, ବାଦାମକେ ଟିକେ ଭଲସେ ଭାଜି ଦେଇକିରି ତାପରେ ଏଇଟା ଆମେ ସିଝେଇ ଦେଇଥିଲା ଏଇଟା ଗନ୍ଧ୍ରି ଶାଗ୍, ଶିମ୍ବ ଆଉ ବାଇଗଣକେ ଆମେ ସିଝେଇ ଦେଇଥିଲୁ। ଆଉ ଏଇଟା ଦେଖୁନ୍, ଦେଇଦେଲି ଇହାଦେ, ଭଲ୍ ଭାବେ ଟିକେ ମିକ୍ସିଂ କରିଦେବେ। ଆଉ ଏନ୍ତା ଦେଖୁନ୍ ରାନ୍ଧିଦେବେ। ପରେ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଟିକେ ଆମର ଟେଢ଼ା ବସିଛେ, କାଏଁଯେ କି ତିନିଟା ଚୁଲ୍ହା ଅଛି ତ ତିନି ଚୁଲ୍ହାରେ ବସିଥିଲା, ସେଥିର୍ ଲାଗି ଟେଢ଼ା ହେଇଛେ। କାଣା କି ବଡ଼୍ ବଡ଼୍ ବାସନ୍ ବସାବେ ତ ଟେଢ଼ା ଏକା ହେବା। ଏଇଟା ଆଜି ହେଇଥିଲା ଦେଖୁନ୍ ଖଟା। ଆଜି ଲାଗି ଏତ୍କି ଫ୍ରେଣ୍ଡସ୍, ଫିର୍ ମିଲମା ନେକ୍ସଟ ବ୍ଲଗ୍‌ରେ।